Hello friends, welcome back to my channel. କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ମୁଇଁ ବି ବହୁତ ଭଲ୍ ଅଛେଁ। ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ଏଣ୍ଡ ସବସ୍କ୍ରାଇବ୍ ନୁହେଁ କରନ୍, ତ ସବସ୍କ୍ରାଇବ୍ କରିକିନା ପାଖେ ଥିବା ବେଲ୍ ଆଇକନ୍ ପ୍ରେସ୍ କରିଦଉନ୍, ଯେନ୍ ଦ୍ୱାରା ଆପଣମାନଙ୍କୁ ମୋ ନୂଆ ନୂଆ ଆସବାର ଭିଡ଼ିଓ ମାନେ ମିଲବା। ସୋ ଆଜି ମୁଇଁ ଆପଣମାନଙ୍କର ଲାଗି ଗୁଟେ ଶାଢ଼ୀ ନେଇକରି ଆସିଛେଁ, ଯେନ୍ଟା କି ଦଶହରା ସ୍ପେଶାଲ ଏ। ଆପଣମାନେ ଚ୍ୟାନେଲ୍ରେ ଦେଖିଥିବେ ଯେ ମୁଇଁ ଇ ଶାଢ଼ୀ ଆଗରୁ ବହୁତେ ସମ୍ବଲପୁରୀ ସିଲ୍କ ଶାଢ଼ୀ, କଟନ ଶାଢ଼ୀ, ଡ୍ରେସ୍ ପିସ୍, ସୁଟ୍ ପିସ୍, ଇ ସବୁ ମାନେ ମୁଇଁ ଦେଇ ସାରିଛେଁ। ଆପଣମାନେ ଦେଖିଛନ୍ କି ନାଇଁ? ଯଦି ନାଇଁ ଦେଖି, ସେଥିରେ ଅଲଗା ପ୍ଲେଲିଷ୍ଟ ମୁଇଁ କ୍ରିଏଟ୍ କରିଛେଁ, ଆପଣମାନେ ସେଟା ସିଓର ଦେଖିବେ। ଆଉ ଇ ଶାଢ଼ୀ ହଉଛି ବହୁତ ସ୍ପେଶାଲ ଶାଢ଼ୀଟେ, ତ ଭାବଲି କି ଆପଣମାନଙ୍କର ସାଙ୍ଗେ ଜଲ୍ଦି ହିଁ ସେୟାର କରିଦେସି, ଯେନ୍ତା କି ଇ ଶାଢ଼ୀର ଷ୍ଟକ୍ ହିଁ ନାଇଁ ରହେବାର୍, ବହୁତ ଲିମିଟେଡ୍ ଅଛି ଷ୍ଟକ୍। ତ ଯେତେବେଲେ ଦଶହରାର କଥା ଆଏସି ତ ବହୁତ ସାରା ସପିଂ କରବାର୍ ଥିସି ସବକୁ। ତ ଇ ଶାଢ଼ୀ ଏତେ ସ୍ପେଶାଲ ଏ, ଆପଣମାନେ ଡେଫିନେଟଲି ଆପଣମାନଙ୍କୁ ଯଦି ଭଲ୍ ଲାଗବା, ପରଚେସ୍ କରବାର୍ କେ ଚାହେଁବେ। ତ ଆପଣ ଯଦି ପରଚେସ୍ କରବାର୍ କେ ଚାହୁଁଛନ୍, ଡିସ୍କ୍ରିପ୍ସନରେ ମୁଇଁ ୱେଭରର ନମ୍ବର ମେନସନ୍ କରିଦେଇଛେଁ, ଆପଣମାନେ ତାଙ୍କୁ କଲ୍ କରବେ ୟା ଫିର୍ ହ୍ୱାଟ୍ସଆପ୍ରେ ମେସେଜ୍ କରବେ, ସ୍କ୍ରିନସଟ୍ ସେଣ୍ଡ କରିକିନା ଆପଣମାନେ ତାଙ୍କରନୁ ଶାଢ଼ୀର ପ୍ରାଇସ୍ ଡିଟେଲ୍ ସବୁ ଜାନିପାରବେ। ମୋର୍ ନମ୍ବର ବି ମେନସନ୍ କରିଦେମି ଯେ ଆପଣମାନେ ଚାହିଁଲେ ମୋର୍ ସାଙ୍ଗେ ବି କଣ୍ଟାକ୍ଟ କରିପାରବେ ଏଣ୍ଡ ସ୍କ୍ରିନ୍ରେ ବି ନମ୍ବର ମେନସନ୍ କରିଦେମି। ସୋ ଆଜିର୍ ଶାଢ଼ୀ ହଉଛେ ସମ୍ବଲପୁରୀ ସିଲ୍କ ଶାଢ଼ୀ ଗୁଟେ, ଓନ୍ଲି ଗୁଟେ ପିସ୍ ହିଁ ମୁଇଁ ଦେଖାମି। ବାକି ଭିଡ଼ିଓରେ ତ ଆପଣମାନଙ୍କୁ ବହୁତ ସାରା ଦେଖବାର୍ କେ ମିଲିଛେ, ଯେନ୍ତା କି ମୁଇଁ ହ୍ୟୁଜ୍ କଲେକ୍ସନରେ ନେଇକରି ଆଏସି ଯେବେ ବି ଆପଣମାନଙ୍କର ଲାଗି। ତ ଆଜି ମୁଇଁ ଓନ୍ଲି ସିଙ୍ଗଲ ପିସ୍ ନେଇକରି ଆସିଛେଁ ସେ ଶାଢ଼ୀ। ଡେଫିନେଟଲି ଆପଣମାନଙ୍କୁ ଏଇ ଶାଢ଼ୀଟା ଭଲ୍ ଲାଗବା ଭାବୁଛେଁ। ଯଦି ଭଲ୍ ଲାଗବା, ପରଚେସ୍ କରବାର୍ କେ ଚାହୁଁଛନ୍, ସିଓର ଆମର ୱେଭର ସାଙ୍ଗେ କଣ୍ଟାକ୍ଟ କରୁନ୍ ୟା ଫିର୍ ମତେ ମେସେଜ୍ କରୁନ୍ ଆପଣମାନଙ୍କର ଅର୍ଡର ଲାଗି। ସୋ ଆଜିର୍ ଶାଢ଼ୀ ହଉଛେ ସ୍ପେଶିଆଲି ମହାଲକ୍ଷ୍ମୀ ଯନ୍ତ୍ର ସିଲ୍କ ଶାଢ଼ୀ। ଇ ଶାଢ଼ୀରେ ଆପଣମାନଙ୍କୁ ଗୁଟେ ମନ୍ତ୍ର ହିଁ ଦେଖବାର୍ କେ ମିଲବା, ଯେନ୍ଟା ହଉଛେ "ନମସ୍ତେ ତୁ ମହାମାୟେ ଶ୍ରୀପୀଠେ ସୁପୂଜିତେ ଶଙ୍ଖ ଚକ୍ର ଗଦା ହସ୍ତେ ମହାଲକ୍ଷ୍ମୀ ନମସ୍ତୁତେ।" ସୋ ଇ ଶାଢ଼ୀରେ ଆପଣମାନଙ୍କୁ ଇ ମନ୍ତ୍ରଟା ହିଁ ଦେଖବାର୍ କେ ମିଲବା। ପେମେଣ୍ଟ ଅପସନ୍ ବି ବହୁତ ଜଣ କହେସନ୍, ମତେ ପଚରାସନ୍, ତ ସେଥିର୍ଲାଗି ମୁଇଁ ଇ ଭିଡ଼ିଓରେ ହିଁ କହୁଛେଁ, କେନ୍ସି ଭିଡ଼ିଓରେ ଆଉ ନାଇଁ କହି ଆଗରୁ ଯେ ପେମେଣ୍ଟ ଅପସନ୍ କାଣା ଥିସି। ତ ପେମେଣ୍ଟ ଅପସନ୍ ଆମର କ୍ୟାଶ୍ ଅନ୍ ଡେଲିଭରି ନାଇଁନ, ଗୁଗଲ ପେ, ଫୋନ୍ ପେ ୟା ଫିର୍ ଆପଣ ବ୍ୟାଙ୍କ ଟ୍ରାନ୍ସଫର କରିପାରବେ, ଆଉ କ୍ୟାଶ୍ ଅନ୍ ଡେଲିଭରି ଆଭେଲେବୁଲ୍ ନାଇଁନ। ଯଦି ଶାଢ଼ୀଟା ଭଲ୍ ଲାଗୁଛେ ଆପଣମାନଙ୍କୁ, ଡେଫିନେଟଲି ଆପଣ ଆମର ୱେଭର ସାଙ୍ଗେ ୟା ଫିର୍ ମତେ କଣ୍ଟାକ୍ଟ କରୁନ୍। ମୋର୍ ହ୍ୱାଟ୍ସଆପ୍ ନମ୍ବର ମେନସନ୍ ଅଛେ ଏଣ୍ଡ ୱେଭରର ନମ୍ବର ବି ମେନସନ୍ କରାହେଇଛେ। ଆପଣମାନେ ଡେଫିନେଟଲି କଣ୍ଟାକ୍ଟ କରୁନ୍ ଯଦି ଆପଣ ଅର୍ଡର କରବାକେ ଚାହୁଁଛନ୍ ଏଣ୍ଡ ସ୍କ୍ରିନସଟ୍ ନେଇଯାଉନ୍ ଆଉ ଆଜି ହିଁ ଅର୍ଡର କରୁନ୍, ନାଇଁ ତ ଦଶହରା ସ୍ପେଶିଆଲ ଯେହେତୁ, ତ ଏଇଟା ଲିମିଟେଡ୍ ପ୍ରଡକ୍ଟ ଅଛେ, ଲିମିଟେଡ୍ ଷ୍ଟକ୍ରେ ଅଛେ, ତ ଡେଫିନେଟଲି ସରି ହିଁ ଯିବା। ତ ଆପଣମାନେ ଡେଫିନେଟଲି ଜଲ୍ଦି ଜଲ୍ଦି ହିଁ ପରଚେସ୍ କରୁନ୍। ଯଦି ଆଜିର୍ ଭିଡ଼ିଓଟା ଭଲ୍ ଲାଗଲା ଆପଣମାନଙ୍କୁ, ଭିଡ଼ିଓକେ ଲାଇକ୍, ସେୟାର କରବେ ଏଣ୍ଡ କମେଣ୍ଟ କରବେ, ଆପଣଙ୍କର ଫ୍ରେଣ୍ଡସ୍ ଏଣ୍ଡ ଫ୍ୟାମିଲି ସାଙ୍ଗେ ସେୟାର କରୁନ୍, ଆପଣମାନଙ୍କର ଭିତରୁ କାହାକେ ବି ପରଚେସ୍ କରବାର କରୁନ୍ ଭିଡ଼ିଓକେ, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର ନାଇଁ ଭୁଲବେ। Thank you, bye bye.